Hello friends, welcome to my YouTube channel Unpredictable Journey ନେ ଆପଣମାନକୁ ସ୍ୱାଗତ କରୁଛେଁ। ଆପଣ ଇ ଭିଡ଼ିଓରେ ବହୁତ ପ୍ରକାରର ଯେନ୍ଟା କି ବୁଲି ଯିବାର ଜର୍ଣ୍ଣି, ଟ୍ରାଭେଲର ଭିଡ଼ିଓ ପାଇପାରବେ। ଆଉ ଇ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। ଆଉ ଆଜି ଆମେ ବୁଲି ଆସିଛୁ ବରଗଡ଼ର ରାଇସ୍ ମିଲ୍କେ। ଆଜି ଦେଖିଯିମା ରାଇସ୍ ମିଲ୍ କେନ୍ତା ଅଛେ, କେନ୍ତା ଚାଲୁଛେ। ଇଟା ହଉଛେ ବରଗଡ଼ର ରାଇସ୍ ମିଲ୍, ଯେନ୍ଟା କି ବହୁତ ପ୍ରକାରର ବହୁତଟେ ଧାନ୍ ମାନେ ଅଛେ। ଇ ସାଇଡ଼୍ରେ ବି ଧାନ୍ ମାନେ ଗଦା ହେଇଛେ। ଆଉ ଇଟା ଦୁଇଟା ମିଲ୍ ଅଛେ ଇନେ। ଇନେ ଗୁଟେ ସାଇଡ଼୍ରେ ଅଲଗା ଧାନ୍ ବାହାରସି, ଆଉ ଇଆଡ଼େ ଇଟା ଚାଉଲ୍ ବାହାରସି। ଇଟା ଦେଖିପାରୁଥିବେ ଏନ୍ତା ପ୍ୟାକିଂ ମାନେ। ଇଟା ହଉଛେ ମିଲ୍। ସିଆଡ଼େ ହେଟା ଆବାଜ ଯେନ୍ ଅଛେ, ହେଟା ହଉଛେ ମିଲ୍ ଚାଲୁଛେ ଗୁଟେ। ଆଉ ଆଜି ଆମେ ପଚରାମା ଯେନ୍ ମାନେ କି ଇନେ କାମ୍ କରସନ୍, ମେସିନ୍ ଅପରେଟ୍ କରସନ୍। ଦେଖିପାରୁଥିବେ ଇଟା ଧାନ୍ କେନ୍ତା ଅଛେ ଯେ, ପ୍ୟାକିଂ କରାହେଇକି ଥୁଆ ହେଇଛେ ଇଟା ଧାନ୍ ମାନେ। ସାଇଡ଼୍ରେ ଇଟା ଦେଖୁଥିବେ, ଇଟା ଧାନ୍ ମାନେ ରଖା ହେଇଛେ। ଇଟା ହଉଛେ ମେସିନ୍। ତ ଆଜି ଆମେ ଇଟା ଅପରେଟର। ଆଜି ଆମେ ପଚରାମା ଯେନ୍ ମାନେ କି ମେସିନ୍ କେ ଅପରେଟ୍ କରସନ୍। ତ ଆଜି ଦେଖିପାରୁଥିବେ, ଆଦେ ସେମାନକେ ପଚରାମା ଇଟା ବାବଦରେ କାଣା କାଣା ଇଟା ଜାନିଥିବେ, ସେ ସବୁ ପଚରାମା କେନେ କାଣା ହେସି ଯେ। ତ ଇନେ କାମ୍ କରବାର ଆପଣକେ କେତେ ବରଷ ହେଲାନ? 10 ବରଷ ହେଇଗଲା। ବୋଇଲେ କାଣା କାଣା ଇଟା ପ୍ରୋସେସ୍ ଥିସି ଇନେ ଚଲାବାର ଇଟା? ଆମର୍ ରାଇସ୍ ମିଲ୍ରେ ଇଟା ତାମାନେ ଚାଉଲ୍ ବାହାରିବା, ଆଉ ଇଟା ଷ୍ଟୋର୍ ଏ, ଇଟା ଧାନ୍ ରହେସି, ଆଉ ଇଠାନେ ଇଟା ଇନୁ ବୁଢ଼ୀ ଆର୍ ଧାନ୍ ଅଲଗା ଅଲଗା ହେସି ଇଟା। ହଁ। ଆଉ ଇ ଜାଗା ନିକେ ଆସ୍ବା, ଇନୁ ଧାନ୍ ଆଉ ଚାଉଲ୍କେ ପିସି ହେବା ଇ ଜାଗାନୁ। ଇ ଜାଗାନୁ ଧାନ୍ ଆର୍ ଚାଉଲ୍କେ ପିସି ହେବା, ତାର୍ ଉପରେ ଅଛେ ସେଟା ଭୁସା ପଛକେ ପଲାବା, ଆଉ ଧାନ୍ ଆର୍ ଚାଉଲ୍ ଇନକେ ଆସ୍ବା ଇ ଜାଗା ନିକେ। ଆଉ ଇ ଜାଗାନୁ ଦେଖଲେ ଧାନ୍ ଆଉ ଚାଉଲ୍ ଅଲଗା ଅଲଗା ହେଇବା, ଚାଉଲ୍ଟା ସିଆଡ଼କେ ଯିବା। ଆର୍ ଇଟା ପଲିସର୍ ଏ, ଇନୁ ତାମାନେ ଚାଉଲ୍ ଚମକ ହେବା ଇ ଜାଗାନୁ। ଇନୁ ଟିକେ ଚମକ ହେବା, ତାର୍ ପରେ ଇଟା ଆରେ ପଲିସର୍ ଟିକେ ଆଉ ଟିକେ ଚମକ ହେବା, ତାର୍ ଆରେ ପଲିସର୍ ଆଉ ଟିକେ ଚମକ ହେବା। ତାପରେ ଏଇନିକେ ପଲେଇ ଆସ୍ବା ଆମର୍ ଚାଲନା ନିକେ। ଚାଲନା ନିକେ ପଲେଇ ଆଇବା ପୁରା ସାଫା ଚାଉଲ୍ ଇ ଜାଗା ନିକେ। ଆଉ ଏଠି ଆମର୍ କୁଣା ଯାଏସି, ବରାନ୍ ଯାଏସି, ବରାନ୍ ଯେନ୍ ଯାଏସି ଦେଖି ଆସୁନ୍। ଫ୍ରେଣ୍ଡସ୍, ଦେଖୁନ୍ ନା, ଚାଉଲ୍ ଛନି ହେବା ଇନେ, ପିଓର ଚାଉଲ୍ ବାହାରବା ଇନେ, ଯେନ୍ଟା କି ଇଟା ଚାଉଲ୍ ବାହାରବା। ଇ ଜାଗା ନିକେ ଆମର୍ କୁଣା ପଲେଇ ଆଇବା, ତେଲ୍ ଯେନ୍ ହଉଛେ, ଆମେ ଯେନ୍ ଖାଉଛୁଁ ତେଲ୍, ଇ ଜାଗା ନିକେ କୁଣା। ଦେଖୁନ୍, କୁଣା ବାହାରବା ଇନେ ଇଟା, ଆଉ ଚାଉଲ୍ଟା ପ୍ୟୁରିଫାଇ କରି ଅଲଗା ଆଡ଼େ ଯିବା। ଯେନ୍ ଅଛେ ଷ୍ଟାର୍ଟର ମାନେ, ଇଟା ମାନେ ମେସିନ୍ କେ ଆମେ ଚଲଉଛୁଁ। ଦେଖୁନ୍, ଇନେ ମେସିନ୍ ମାନେ ଅପରେଟ୍ କରାହେସି। ଇଟା ହଉଛେ ସୁଇଚ୍ ମାନେ, ଦେଖିପାରୁଥିବେ। ଇଟା ଯେନ୍ ମେସିନ୍ ଅଛେ ଆମର୍, ଇଟା ସଟାକ୍ ବୋଲସନ୍। ଇଟା ମେସିନ୍ ଅଛେ, ସଟାକ୍ ବୋଲସନ୍। ଇ ଜାଗାନୁ ଚାଉଲ୍, କଲା ଚାଉଲ୍ ଆଉ ଭଲଟା ତାମାନେ କଟା ହେସି। ଉପରକେ ଦେଖିବା। ଇଟା ହଉଛେ ଉପରକେ, ଇଟା ଉପରକେ ଯିମା। ଦେଖିପାରୁଥିବେ କେନା କେନା ପ୍ରୋସେସ୍ ସବୁ ବତଉଛନ୍ ଆଜ୍ଞା। ଦେଖୁନ୍ ଇଟା। ଇଟା ହଉଛେ ସଟାକ୍ସ। ଇ ଜାଗାନୁ ଆମର୍ ଦେଖିପାରୁଥିବେ ଇଟା। କଲା ଚଉଲ୍ ଆଉର୍ ଭଲ୍ ଚଉଲ୍ ଅଲଗା ଅଲଗା ହେସି ଇ ଜାଗାନୁ। ଦେଖୁନ୍, କଲା ଚଉଲ୍ ଆଉ ଭଲ୍ ଚଉଲ୍ ଅଲଗା ଅଲଗା ହେଇଯିବା ଇନ, ପ୍ୟୁରିଫାଇ ହେଇଯିବା, ଅଲଗା ଅଲଗା ତାର୍ ବାଦ୍ ମାନକେ ଯିବା। ଦେଖିପାରୁଥିବେ। ଆଉ ଚାଉଲ୍ କେନ୍ତା ବାହାରସି, କେନ୍ତା ବାହାରସି, ଇଟା ଯୋଉ ଦେଖମା। ଇଟା ହଉଛେ ଦେଖ, ଇଟା ୱେଟ୍ ମେସିନ୍, ଏନେ ଓଜନ କରାହେସି। ଆଉ ଇଟା ହଉଛେ ଚାଉଲ୍, ଚାଉଲ୍ ବାହାରୁଛେ ଇଆଡ଼େ। ଏନେ ବାହାରିକିନା ଗଦା ହେସି, ଆଉ ଇନୁ ତାପରେ ୱାର୍କର ମାନେ ପ୍ୟାକିଂ କରସନ୍। ଦେଖୁନ୍, ପ୍ୟାକିଂ କରା କରି ରଖା ହେଇଛେ ଇଟା। ଆର୍ ପଚରାମା ଇଟା କାଣା କାଣା ହେସି ଇଟା, ଇଟା ପ୍ରୋସେସଟା କାଣା ଚାଉଲ୍? ଇଟା ଚାଉଲ୍ ତାମାନେ ଆମର୍ ହିଆଡ଼େ ଯେତେବେଲେ ମିଲିଂ କରା ହଉଛେ, ଇନକେ ଆଉଛେ, ଇଠାନେ ଭିଟାମିନ୍ ଚଉଲ୍ ବୋଲି ଗୁଟେ ମିଶୁଛେ, ଯେନ୍ଟା କି ଆମର୍ ଭିଟାମିନ୍ ଚଉଲ୍ ଦେଖୁନ୍, ଏ ପାକେଟ୍ରେ ଅଛେ, ମିକ୍ସ ହେସି। ଦେଖୁନ୍, ପାକେଟ୍ ମାନେ ଇଟା ସବୁ ପ୍ୟାକିଂ କରା ରଖା ହେଇଛେ। ଆଉ ଇଟା ହଉଛେ ଭିଟାମିନ୍ ଚାଉଲ୍। ଇଟା ଦେଖୁନ୍, ଇ ଚଉଲ୍ ଆମର୍ ଭିଟାମିନ୍ ଚଉଲ୍, ଇଟା ମିକ୍ସ ହେସି। ଭିଟାମିନ୍ ଚାଉଲ୍ ପୁରା ଅଲଗା ଦିଶୁଛେ। ଆଉ ଏଥି ତାମାନେ ମିକ୍ସ ହେସି, ଦେଖୁନ୍ ଇ ଚାଉଲ୍ରେ। ଇ ଚାଉଲ୍ ଏନ୍ତା ନେବେ, ଆଉ ଇ ଚାଉଲ୍ ଏନ୍ତା ମିଶା ହେସି। ଇ ଚାଉଲ୍ରେ ମିକ୍ସ ହଉଛେ, ଦୁହି ଚାଉଲ୍ରେ। ତାମାନେ ଏଇଟା 24 କେଜିରେ ପାଏ ଖଣ୍ଡେ ଏଇଟା ମିଶୁଛେ, ଏଇଟା ଭିଟାମିନ୍ ଚାଉଲ୍। ଆଉ ଇନେ ଇଟା ପ୍ୟାକିଂ ହେଇକିନା ତାପରେ ଅଲଗା ବାହାର ଆଡ଼େ ପଠା ଯାଏସି। ଗଭର୍ନମେଣ୍ଟକେ। ଗଭର୍ନମେଣ୍ଟ ନିକେ ଇଟା ଯାଏସି, ଆଉ ସେନୁ ଫେର୍ ସବୁଆଡ଼େ ସପ୍ଲାଏ ହେସି। ଦେଖିପାରୁଥିବେ ଇଟା। ଏଇଟା ହଉଛେ ଆମର୍ FRK machine. ଇଟା ମେସିନ୍ ଏ, ଯେନ୍ଟା କି ଏଥିରୁ ମିକ୍ସ ହଉଛେ। ମିକ୍ସ ଚାଉଲ୍ ହେସି ଆଉ ବାହାରସି। ତ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍କେ ଆମର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, କମେଣ୍ଟ ପାରୁଥିବେ। ଆଉ ଚାଉଲ୍ କେନ୍ତା ଭିତରେ ଭରା ହେସି ଆଜି ଦେଖମା ଇଟା। ଦେଖିପାରୁଥିବେ, ଭିତରେ ଇଟା ଚାଉଲ୍ ଭରା ହେସି, ଇଟା ଉପରକେ ଯିବାର୍ ଲାଗି ଚାଉଲ୍ ଭରୁଛନ୍ ଇଟା। ଦେଖୁନ୍ ଇଟା ଚାଉଲ୍ ଯାଉଛେ ଇଟା। ଚାଉଲ୍ ଇଟା ଭରା ହେସି ଇଟା। ତାପରେ ଇଟା ଉପରକେ ଯିବା, ଉପରକେ ଯିବା ଆଉ ତାପରେ ଇନେ ସବୁ ତାର୍ ସିଷ୍ଟମ୍ ପ୍ରୋସେସ୍ ହେଇକିନା ଆଜି ଷ୍ଟୋର୍ ହେଇଛେ ଯେ ଆମେ ଇଟା ଦେଖମା, ଦେଖ ମେସିନ୍ ଚାଲୁଛେ ଇଟା। ଦେଖ ଧାନ୍ ମାନେ ଷ୍ଟୋର୍ ହେଇଛେ ଇଟା। ତ ଦେଖିପାରୁଥିବେ ଆମକେ ଧାନ୍ ମାନେ ଦେଖୁଛନ୍ କେନ୍ତା କେନ୍ତା କେତେ ପ୍ୟାକେଟ୍ ଅଛେ, ଶହ ଶହ ହଜାର ହଜାର ପ୍ୟାକେଟ୍ ମାନେ ଇନେ ଥାପି କରାହେଇଛେ, ଯେନ୍ଟା କି ଇଟାକେ ସବୁ ସିଝା ଯିବା ଆଉ ଇଟାନୁ ସବୁ ଚଉଲ୍ ବାହାର କରାଯିବା। ଦେଖିପାରୁଥିବେ କେତେ ଧାନ୍ ଅଛେ ଯେ ଇଟା। ଯେତେ ବି ପ୍ୟାକେଟ୍ ଥିବ, ଯେତେ ଦେଖିବେ, ଯେତେ ଦୂର ଦେଖିପାରବେ ଧାନ୍। ଦେଖୁନ୍, ଇଆଡ଼େ ଅଛେ ଧାନ୍, ଇ ସାଇଡ଼୍ରେ ଅଛେ, ଇଟା ବି ଅଛେ, ଇଟା ବି ଅଛେ। ଦେଖୁନ୍, ଇଟା ସବୁ ସିଝା ହେବା ଆଉ ଇଟା ଚାଉଲ୍ ବାହାର କରାହେବା ଇଟା। ଇଆଡ଼େ ଇଟା ବୁହା ଚାଲିଛେ ଧାନ୍। ଧାନ୍ ମାନେ ଇଟା କାମ୍ ମାନେ ଚାଲିଛେ ଇଟା। ଆଉ ବସ୍ତା ମାନେ ଥୁଆ ହେଇଛେ ସାଇଡ଼୍ରେ। ଦେଖୁଛି ବସ୍ତା ମାନେ, ଯେନ୍ଟାକି ଧାନ୍କେ ସବୁ ଅଲଗେଇକିନା ଏଇଟା ବସ୍ତା ଏକ୍ସଟ୍ରା ଥୁଆ ହଉଛେ, ଥାପି କରାହେଇଛେ ବସ୍ତା ମାନକେ। ଏମାନେ ସବୁ ଇନେ ମେସିନ୍ ଇଟା ଚାଲିଛେ ଇଟା। ଆଉ ଇନୁ ଇଟା ଧାନ୍ ପିସି ହଉଛେ, ଇନେ ଧାନ୍ ସିଝସି ଇଟା। ଇଟା ଧାନ୍ ସିଝସି। ଇଟା ଦେଖୁନ୍ ଇଟା ବଏଲର୍ ଉପରେ। ଆଉ କାଣା କାଣା ଇନ ଅଛି? ଆଉ ଇନ ଷ୍ଟିମ୍ ଯାଏସି ଏନିକେ, ଆମର୍ ଏଠାନିକେ। ତାର୍ ବତର୍ ହେବା। ସିଝେଇ ଲାଗ୍ବା, ବଫେଇ ହେବା। ଉପରକେ, ଉପରକେ ନେଇ ଯାଅ, ଉପରକେ। ଦେଖିପାରୁଥିବେ, ଏଇଟା ମେସିନ୍ ଚାଲୁଛେ ସାଇଡ଼୍ରେ। ଏଇଟା ହଉଛେ ଏନେ ଧାନ୍ ପିସିଟା ଟାଙ୍କି ମାନେ। ଟିକେ ଦେଖୁନ୍ ଇଟା। ଏଟା ଦେଖୁନ୍, ଇଟା ଟାଙ୍କି ମାନେ ଅଛେ ଇଟା। ଏଟା ଟାଙ୍କି ମାନେ, ଟାଙ୍କି ମାନେ ରଖା ହେଇଛେ। ଏନେ ଏଟା ଧାନ୍ ମାନେ ସିଝସି। ତାପରେ ଏ ଧାନ୍ ବେଗ୍ ଭରା ହେବା, ତାପରେ ପାଏନ୍ ଭରା ହେବା, ଗରମ ପାଏନ୍। ତାରପରେ ଏଟା ସିଝେଇ ଲାଗ୍ସି। ଇନୁ ସିଝବା, ତାପରେ ଡେର୍, ଆମର୍ ଡେର୍ ଅଛେ, ଡେର୍ ନିକେ ଯିବା ଏ ଜାଗା। ତାପରେ ଡେର୍ ନୁ ବତର୍ ହେଲେ ମିଲ୍କେ ଯାଉ। ଏଟା ହଉଛେ ସେଟା। ଏନେ ଧାନ୍ ବତର୍ ହେସି ଇଟା, ଇଟା ଭିତରେ ଇଟା ଧାନ୍ ବତର୍ ହେବା ଇଟା, ଆଉ ତାପରେ ଏନୁ ଇଟା ବାହାରବା ଇଟା। ଏଟା ଡେର୍, ଡେର୍, ଡେର୍। ଡେର୍ ବତର୍ ହେବା ଇଟା। ଧାନ୍ ବତର୍ ହେବା ଇଟା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। Good bye.